ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଇହାଦେ ହେଇଯାଇଛେ ଟାଇମ୍ ଏଖେନ୍ 6। ତ ମୁଇଁ ଏଖେନ୍ ଦୁକାନ ବାହାରଲି, ସବୁ କାମ୍ କରିକିରି ସାରଲିନ। ଆଉ ଏଟା ଏଖେନ୍ ଦୁକାନ ବାହାରୁଛେଁ। ଆପଣମାନେ ଦେଖିପାରୁଥିବେ, ମୁଇଁ ଗହଦି ଯାଇଛେଁ କେତନି କେତେ। ବହୁତ ଖରା ଦେଉଛେ। ଖରା କେନ୍ତା ଦେଉଛେ ଆପଣମାନକେ ଏଟା ବି ଦେଖାବି। ଆଉ ମୋର୍ ପଛଆଡ଼େ ଦେଖୁନ୍, କାଏଁ ନା ଲେଖା ହେଇଛେ ମୋର୍ ଶାଶୁ ମାର, ଦେଖୁନ୍। ଏଟା ଦେଖୁନ୍, ଏଟା ମୋର୍ ଶ୍ୱଶୁର୍ କରୁଛନ୍ ଏନେ ନାଲି, ଯେନ୍ଟା କି ପାଏନ୍ ଯିବା ସେ ଦୁଆର୍ ନୁ, ସେ ଖପର୍ ଘରର ପାଏନ୍ଟା ସବୁ ପଡ଼ବା କିନି ଦୁଆରେ, ବେଲେ ସେନେ ପାଇପ୍ଟା ଦେଇଛୁଁ ଛତ୍ ଘର୍ ତଲେ। ଆଉ ଏଟା ନନି ଏନେ ଶୁଇଛେନ, ନିହା ଉଠେ। ଆଉ ମୁଇଁ ଯାଉଛେଁ ଦୁକାନ୍। ଆରେ ଦେଖୁନ୍, ଘର୍ ଘୁରା ପୁରା ସବୁ କାମ୍ ସରେଇକିରି ଯାଇଛେଁ, ବାକି ଗୋବର୍ ଖାଲି ନେଇ ଫିକି, ଆପଣମାନକେ ଦେଖାବି। ମୁଇଁ ଗୋବର୍ ନେଇ ଫିକି। ଏଟା ଦେଖୁନ୍, ଦୁକାନ୍ ଟିକେ ଖୁଲବି, ଟିକେ ଡେରି ରହେବି, ଆଉ ସୀମାକେ ରହି କାଜେ କହେବି। ଆଉ ଏଟା ପାଏନ୍ ଫେର୍ ନି ଆନିବାର ଲାଗି, ଦୁଇଥର ଆନିବାର ଅଛେ, ଆନିବି। ଆଉ ଏଟା ସଫା ସୁତର୍ କରବି, ଦୁକାନ୍ ଯାଉଛେଁ। ମୁଇଁ ଦୁକାନ୍ ଖୋଲିଲିନ। ଇନେ ମୋର୍ ଆଗରେ କାଣା ରହିଛେ ଦେଖୁନ୍ ତ, ସେ ଖେଜୁର୍, ଖେଜୁର୍ ନୁହେଁ, ତେତେଲର ଫୁଲଟା। ତ ଆପଣମାନକେ ଦେଖାବି ମୋର୍ ଭିଉ। ମୁଇଁ ଦୁକାନ୍ ଖୋଲିକିରି ସାରଲିନ, 7:30 ଫେର୍ ବାଜଲାନ। ଆଲୁ ଆଉ କରଲା ତ ରାନ୍ଧିଛେଁ, ଆଉ ଟିଫିନ୍ ଟୁଫାନ୍ ଭରିକିରି ଆସିଛେଁ। ଆମର୍ ବଡ଼୍ ଗିଲା ଦୁହିଟା ଯାଇଛନ୍ ମାମୁଁ ଘର୍, ଯେ ମାମୁଁ ଘର୍ ତାଙ୍କେ ପହିଲାଟା ଡାକିଛନ୍ ବେଲେ ଯାଇଛନ୍। ତ ଏଟା ସବୁ କିଛି କାମ୍ କରି ସରାଲି, ଗୋବର୍ ଗୁବାର୍, ପାଏନ୍ ପୁନା ସବୁ। ଖାଲି ଗାଧେଇ କାଛେ ଆଉ ଭାତ୍ ଖାଇବାର୍ ଅଛେ। ବାପାକେ ଭାତ୍ ନି ଦେଇ, ମା ଅଛନ୍, ମା ଦେବେ। ତ ଦେଖୁନ୍, ଆମର୍ ଗାଁର ଭିଉ କେନ୍ତା ଦେଖାଯାଉଛେ। ଆପଣମାନଙ୍କୁ ସବୁଦିନ ଦେଖାସିଁ, ବାକି ଆଜ୍ ଟିକେ ଅଲଗା ଦେଖାଯାଉଛେ। ଆଉ ମସ୍ତ, ପୁରା କେତେ ମସ୍ତ ହାୱା ବି ଆସୁଛେ। ଦେଖୁନ୍, କେତେ ମସ୍ତ ଦେଖାଯାଉଛେ ନା ଭିଉଟା, ଏତେ ମସ୍ତ ଦେଖାଯାଉ। ପୁରା ସ୍ଲୋ ସ୍ଲୋ ପବନ ମାରୁଛେ ଟିକେ ଟିକେ, ପୁରା ଏତେ ମସ୍ତ ଲାଗୁଛେ ଥଣ୍ଡା ମାନେ। ଇ ସିନ୍ଟା ସବକନୁ ମସ୍ତ ଦେଖାଯାଉଛେ ଆକାଶର ନା। ଏଟା ଦେଖୁନ୍ କେନ୍ତା ଦେଖାଯାଉଛେ। ତେତେଲ୍ ଗଛ୍ ନୂଆ ନୂଆ ପତର୍ ବାହାରିଛେ, ତ ବଢ଼ିଆ ଦେଖାଯାଉଛେ। ଆଉ ଏଦେ ଖରା ଦେଲାନ ଯେ ଏତ୍କି ନି ଚିଆଁବାର୍, ବାକି ଦିନେ କେନ୍ତା ଚିଆଁସି ହେନ୍ତା ନି ଚିଆଁବାର୍ କାଁ। ଆମକେ ତ ବହୁତ ନ ଝୁମା ଲାଗୁଛେ। ଦେଖୁନ୍ ତ ତେତେଲ୍ ଗଛ୍, ଗାଧି ଗୁଧା କିନା ଲୋକ୍ ଗୁରା ଆଉଛନ୍, କାମ୍ କରା ଲୋକ୍ ଗୁରା। ଏଠି ବି ବାଦଲଟା କେନ୍ତା ଦେଖାଯାଉଛେ, ଆପଣମାନଙ୍କୁ ମୁଇଁ ଦେଖାବି। ଦେଖୁନ୍ ବାଦଲଟା ଯେନ୍ତା, ଆଜ୍ ସକାଲେ ଟିକେ ଟିକେ ବର୍ଷା ଦେଲା। ଆଜ୍ ସୋମବାର ବର୍ଷା ଦେଇଛେ କହନ୍ତ, ଟିକେ ଟିକେ ଦେଲା, ବେଶୀ ନି। ଏଟା କେନ୍ ଦେଖୁନ୍, ଖରା କେତେ ଚିଉଁଛେ ରେ ବୁଆ, ବହୁତ ଖରା ଦଉଛେ। ଏଟା 8 ନିହା ବାଜେ। ଆଉ ଏଟା ଆମର୍ ଭଞ୍ଜା ନନୀକେ ବୁଲେଇକିରି ଆନଲେ। ଏଟା ସେ କିନି ଯାହାକେ ଦେଖଲା, ତାର୍ ବଡ଼ ବାବା, ତାର୍ କାକା ହେଲା, ତାର୍ ବାପା ହେଲା, ଯାହାକେ ବି ଦେଖବା, ସେ ପଲାବେ ବେଲେ କାମ୍ କିନି ଯେନ୍ତା ବି ସେ ଗାଡ଼ି ଥି ବସବା। ଆଉ ଏଟା ବୁଲି ବୁଲା କିନା ଆସବା, ତ ବୁଲି ବୁଲା କିନା ଆସଲା ଆଉ ଡାକୁଛନ୍, "ଆରେ ମୁଣ୍ଡରି ଯିବୁ କି?" କହିକିନା। ବେଲେ ମୁଇଁ ମୁଣ୍ଡରି ନୁହେଁ, ମୁଇଁ ଟାକି ହାଏଁ କହୁଛେ, ସେ ଟାକଲି କହିକିନା କହୁଛେ। ଆଉ ଦେଖୁନ୍ କେନ୍ତା ଲଜଉଛେ ଦାଦାକେ ଦେଖିକିନା। ତାପରେ ଏକା ଇନେ ଦେଖୁନ୍, ମୁଇଁ ଗାଧେଇ ଗାଧେଇ ଯିବି କହେଲି, 8:30 ହେଉଥିଲା ଏତ୍କି ଟାଇମ୍ରେ, ଏତେ ଚିଉଁଥିଲା ଖରା ଯେ ନି କହୁନ୍। ଦେଖୁନ୍ କେନ୍ତା ସୀମାର୍ ମା ପୁରା ଲିପି ଲୁପା କିରି ପୁରା ପରଛା କରିଦେଇଛେ। ମୁଇଁ ତ ଡର୍ହେ ନି ଲିପବାର୍, ଆଉ ବର୍ଷା ହେଲା ହେଲେ ଆଉ ଧୁଇଦେବା କହିକିନି। ଆମର୍ ନନି ତାର୍ ବଡ଼ମା କିନି ଥରେ ଯେଭେ ଲିପସନ୍ ହେଦିନ ବର୍ଷା ହେସି, ବେଲେ ମୁଇଁ ବି ଏଖେନ୍ ନି ଲିପବାର୍। ଏଟା ଦେଖୁନ୍ କେନ୍ତା ଖରା ଦଉଛେ, ଆପଣମାନକେ ତ ଦେଖା ଯାଉଥିବା। ତ ମୁଇଁ ସୀମାକେ କହେଲି, ଦୁକାନରେ ଟିକେ ଥିବ ଗୋ, ମୁଇଁ ଯିସିଁ ଆଉ ଗାଧିକିନା ଆଏସିଁ କହେଲି। ବାକି 8:30 ବାଜେ କାଣା ଗାଧବ, ମୋକେ ତ 9:30 ହେଇଗଲା। ଘର୍ ପୁଛା ପୁଛି ଟିକେ କର୍ଲି, କାଲ୍ ପବନ୍ ଆସିଥିଲା ତ, ବେଲେ ଅବସ୍ଥା ଦିଶୁଥାଏ, ବେଲେ ଏଟା ଗଲି। ଆଉ ଖରା ଥି ବୁଢ଼ା ବୁଢ଼ୀ ଗିରା ଦେଖୁନ୍ ଛାଇ ଖୁରି। ଏନ୍ତା ଖରା ଦଉଛେ ନା, ପୁରା ଦିମାଗ ଖରାପ, ବହୁତ ଖରା। ମାୟ! ହାନି, ଏଦର ଅନ୍ଦ୍ରା ଚାର୍ ପାରେ। ଏଦର ଯେ, ତାର୍ ବଡ଼ମା ଫୋନ୍ କାମ କିଚା। ଆମର୍ ଛେଲ୍ ଗିରା ଦେଖୁନ୍, ଆଉ ଏତେ ଖରା ଦଉଛେ ତ ସୀମାକେ ମୁଇଁ ଦୁକାନରେ ଛାଡ଼ିଦେଲି ତାକେ, ଆଉ ମୁଇଁ ଏଖେନ୍ ଯାଉଛେଁ ଗାଧେଇ ଯିବି। ଆଦେ ମୋର୍ ଲୁଗାପଟା ଦେଖୁନ୍, କି ଧୁଇବି, ଆଉ ବି ଅଛେ ଯେ ସବୁ ବାହାର୍ କରବି, ଗାଧେଇବି, ବୁଡ଼ବି। ତାପରେ ଆପଣମାନଙ୍କର ସାଙ୍ଗେ କଥା, ଆପଣମାନଙ୍କର ସାଙ୍ଗେ କଥା ନି, ଏତ୍କିନ ଭିଡିଓ ମୁଇଁ ଆଜର ଦେବି। ତାପରେ କାଲ୍ କିଛି ଭିଡିଓ ନି ଦେଇ ନା, ବୋଲେ ଆଜ୍ ମୁଇଁ ଏତ୍କି ଭିଡିଓ ଦେବି। ଦେଖନ୍ତୁ ମୋର୍ ନୂଆ ନୂଆ ସବୁ କିଛି, ବ୍ରଶ୍, ସାବୁନ୍ ସବୁ କିଛି ମୋର୍ ନୂଆ ନୂଆ ହେ। ରଖିଦେଉଛେଁ ବ୍ରଶ୍ ଗୁଡ଼ାକେ। ଆମେ ଦୁଇ ଜଣ ଅଛୁଁ, ଦେଖୁନ୍, ଆମେ ଦୁଇ ବୁଢ଼ା ବୁଢ଼ୀ। ବାକି ବ୍ରଶ୍, କଲଗେଟ୍ ଦେଖ କେତନି କେତେ, ଆଉ ବ୍ରଶ୍ ଦେଖୁନ୍। ଏଟା ମୋର୍ ହାଏ, ଏ ଦୁଇଟା ମୋର୍ ହାଏ, ଏ ଦୁଇଟା ତାର୍ ବାପାର, ଏଟା ବି ତାର୍ ବାପାର, ଏଟା ତାର୍ ମାଉସୀ ନି ଆଇସି ହେଲେ କରସି, ଆଉ ନନୀର ତିନିଟା କେତେ। ଓହୋ, ଏତେ ଗରମ ଲାଗୁଛେ ଯେ ଭଗବାନ। ଏଟା ମୋର୍ ହେଉଛେ ସିଲେଇ ମେସିନ୍। ଆଉ ଏଟା ଦେଖୁନ୍ କେତେ ଭିଉ। ଓହୋ ଖରା, ଓହୋ ଖରା। କେତେ ଟାଇମ୍ ହେଉଛେ ଆପଣଙ୍କୁ ଦେଖାବି ହେଲା। ଦେଖୁନ୍ ଦାଦି କେତେ ଟାଇମ୍ ହେଉଛେ ଆଉ କେତେ ଖରା ଦଉଛେ ଯେ। ତ ଏଇ ଭିଡିଓକେ ନେ ଏଣ୍ଡ କରୁଛେ। ଆପଣମାନକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। Thank you.